ତ ହ୍ୟାଲୋ ଗାଇଜ୍, ଗୁଡ୍ ଇଭିନିଂ ସମସ୍ତଙ୍କୁ। ଫିର୍ ସେ ମୋର୍ ବ୍ଲଗ୍‌ରେ ସମସ୍ତଙ୍କୁ ୱେଲକମ୍। ଆରୁ ଆଜି ଜନ୍ମାଷ୍ଟମୀ ଉପଲକ୍ଷେ ଦେଖି ପାରୁଥିବ, ଆମେ ଆମର୍ ଗାଁରେ ଗୁଟେ ଛୋଟ ଆୟୋଜନ କରୁଛୁଁ। ତ ଆମର୍ ଗାଁ କମିଟି ଯେନ୍ ଅଛନ୍ ଆମର, ଇଟା ମାନେ ଦେଖି ପାରୁଥିବ, ଇଟା ହଉଛନ୍ ଆମର୍ ଗାଁର ସିନିୟର ମାନେ। ତ ଆଜି ଆମର୍ ଗାଁର ଗୁଟେ ଜନ୍ମାଷ୍ଟମୀ ଉପଲକ୍ଷେ ଗୁଟେ ଚାଲିଛେ। ତ ଦେଖାମା ଆଗକେ, ଆମର୍ ବ୍ଲଗ୍‌ରେ ଜୁଡ଼ି ରହ, ଦେଖି ପାରବ। ତ ସବୁ ସେଟିଂ ଚାଲିଛେ, ତ ସବୁ ପିଲାମାନେ ଅଛନ୍। ତ ଆଗକେ ଦେଖଉଛେ ମୁଇଁ। ଶୋ କରାହେବା, ସମସ୍ତେ ଅଛନ୍, ଆଉ ଧୀରେ ଧୀରେ ଆଉର୍ ବଢ଼ବେ। ଦେଖାମି ଆଗକେ ଫିର୍, ମୋର୍ ବ୍ଲଗ୍‌ରେ ସମସ୍ତେ ଜୁଡ଼ି ରହ। ଆର୍ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ ଆର୍ ବେଲ୍ ଆଇକନ୍ ଟିକେ ଦବାବାଟା ନାଇଁ ଭୁଲବେ। ତ ଜୁଡ଼ି ଥ ମୋର୍ ବ୍ଲଗ୍‌ରେ, जब तक के लिए ବ୍ରେକ୍। ସୋ ଗାଇସ୍, ଯେନ୍‌ମାନକେ ବି ଗଣେଶ ଦରକାର ଅଛେ, ଗଣେଶ ପୂଜା ଲାଗି ଆମର୍ ଗାଁରେ ଗଣେଶ ତିଆରି ହଉଛେ। ତ ଦେଖି ପାରବ, ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ବି ତିଆରି ହଉଛେ। ତ ଚାଲିଛେ କାମ। ବସିଥିବା ନାଇଁ। ଦେଖି ପାରବେ, ସିଆଡ଼କେ ସାଉଣ୍ଡ ସେଟିଂ ଚାଲିଛେ। ସାଉଣ୍ଡ ସେଟିଂ ଚାଲିଛେ। ନାଖେ ନି ବାନ୍ଧ, ନାଖେ ନି ବାନ୍ଧ, ନାଖେ ନି ବାନ୍ଧ। ହଁ, ବେସ୍, ସିଧା ଯିବୁ ନା, କହିଦେବ, ସିଧା ଯିବୁ ବୋଲି କରି। ସିଧା ଯା ନା, ହେ? ଇଆଡ଼୍ ସିଆଡ଼୍ ନାଇଁ, ସିଧା। ଫାଇନାଲି ଆମର୍ ପ୍ରୋଗ୍ରାମଟା ଖତମ୍ ହେଇଗଲା। ଯେନ୍ଟା ଥିଲା ଆମର୍ ଗୁଟେ ପ୍ରୋଗ୍ରାମ କରିଥିନୁ ଜନ୍ମାଷ୍ଟମୀ ଉପଲକ୍ଷେ, ସେଟା ଆମର୍ଟା ସରିଗଲା। ତ ସମସ୍ତେ ନିଜ ନିଜର୍ ଘରକେ ଗଲେନ, ଆଉ ମୁଇଁ ବି ଏବେ ଆମର୍ ଘରକେ ଯିମି। ତ କେନ୍ତା ଲାଗଲା ଭିଡ଼ିଓ ଦେଖବେ, କମେଣ୍ଟ ଗୁଟେ କରବେ। ଆଉ ମୋର୍ ଭିଡ଼ିଓ ଏନ୍ତା ଏନ୍ତା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ଟିକେ ଦବାବେ ଆର୍ ଅଲ୍ କରିଦେଇଥିବେ। Love you so much. ଏନ୍ତା ହିଁ ସପୋର୍ଟ କରବେ ଆର୍ ଆଗକେ ବି ସପୋର୍ଟ କରବେ। ମୁଇଁ ଆପଣମାନଙ୍କର ଲାଗି ନୂଆ ନୂଆ ବ୍ଲଗ୍ ଆନମି ଆର୍ ବହୁତ ଜିନିଷ୍ ଦେଖାମି ଆପଣମାନକେ। दिल से thank you so much. Love you all.